ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ସୁମନ୍ତ ସାହୁ। ଆଉ ଆପଣମାନେ ଜାଣିଥିବେ, ମୁଇଁ ଗୁଟେ ଡାନ୍ସ ଟିଚର, ଡାନ୍ସ କୋରିଓଗ୍ରାଫର, ସାଙ୍ଗେ ସାଙ୍ଗେ ଗୁଟେ କ୍ରିକେଟ କମେଣ୍ଟେଟର। ଆଉ ମୋର ୟୁଟ୍ୟୁବ ଚ୍ୟାନେଲ ବି ଅଛେ କାହ୍ନା ମିଡିଆ। ଆପଣମାନେ ତ ବହୁତ ଭଲ ପାଇବାର ଦେଇଛନ୍ ମୋର ଏଇ କାହ୍ନା ମିଡିଆ ଚ୍ୟାନେଲକେ। ଆଉ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ ସମସ୍ତଙ୍କୁ। ଫେର୍ ଥରେ ମୋର ଚ୍ୟାନେଲକେ ସ୍ୱାଗତ ହେ। ତ ମୁଇଁ ବତେଇ ଦେବାର୍ ଲାଗି ଚାହିଁମି, ଏଟା ତ ଡେର ସିଜନ ସରିଗଲା କ୍ରିକେଟର, ନାଇଟ୍ର ସିଜନ ଆସବା। ତ ଡେରେ ମୁଇଁ ଇ ବର୍ଷ, ପହଲା ବର୍ଷ ମୁଇଁ ଲାଇଭ୍ ଷ୍ଟାର୍ଟ କରିଥିଲି କ୍ୟାମେରା, ଲ୍ୟାପଟପ୍ ଆନିକରି। ଆଉ ଆପଣମାନଙ୍କର ବହୁତ ଭଲ ପାଇବାର ମିଲଲା, 14ଟା କଲ୍ ମତେ ମିଲଲା, ସେଥିଲାଗି ବହୁତ ବହୁତ ଧନ୍ୟବାଦ ଫେର୍ ଥରେ ଆପଣମାନଙ୍କୁ ସମସ୍ତଙ୍କୁ। ଆଉ ଏନେ କେତେଟା ଟ୍ରଫି ସାଙ୍ଗେ ମତେ ଜାଗାରେ ସମ୍ମାନିତ କରାହେଇଛେ, ବହୁତ ଜାଗାରେ, ସବୁ ଜାଗାରେ ପ୍ରାୟ କରାହେଇଛେ। ତ ମୁଇଁ ସବୁ ତ ଦେଖେଇ ନି ପାରେ। ଆଉ ମୁଇଁ କେତେଟା ଜାଗା ମୋର ବେଷ୍ଟ ଟ୍ରଫି ଆଉ ବେଷ୍ଟ ସମ୍ମାନିତ ଯେନ୍ ଜାଗାରେ ମତେ ଲାଗିଛେ, ସେ କେତେଟା ମୁଇଁ ଆପଣମାନଙ୍କୁ ଦେଖେଇ ଦେବାର୍ ଲାଗି ଚାହିଁମି, ବହୁତ ବହୁତ ଧନ୍ୟବାଦ ଦେବାର୍ ଲାଗି ଚାହିଁମି। ତ ଫାର୍ଷ୍ଟ ଷ୍ଟାର୍ଟିଂ କର୍ମା ଆମେ ଅଲ୍ ଓଡ଼ିଶା ଟୁର୍ଣ୍ଣାମେଣ୍ଟ ଦଲଦଲିର, ଯେନ୍ଟା କି ଆପଣମାନେ ଦେଖି ପାରୁଥିବେ, ଇତାର ଯେନ୍ ଦେଇଛନ୍ ମତେ ଗୁଟେ ବେଷ୍ଟ କମେଣ୍ଟେଟର ହିସାବେ, ଗୁଟେ ବାଇଣ୍ଡିଂ ବାଲା ସାର୍ଟିଫିକେଟ ଯେନ୍। ବହୁତ ବହୁତ ଧନ୍ୟବାଦ ଦଲଦଲି ଗାଁକେ। ଏନ୍ତା ଆପଣମାନଙ୍କର ସହଯୋଗ ଥାଉ, ଏନ୍ତା ସପୋର୍ଟ ଥାଉ, ଆଉ ବହୁତ ବହୁତ ଧନ୍ୟବାଦ ଦେବାର୍ ଲାଗି ଚାହିଁମି ଦଲଦଲି ଗାଁକେ। Thank you. ତାର୍ ପରେ ପରେ ଦେଖବାର୍ ଲାଗି ଯିମା ଆମେ ଭରସୁଜା ଗାଁର ଜୟ ମା ଛେଲିଆପାଟ, ଯେନ୍ଟା କି ମାର ଫଟୋ ବି ଅଛେ, ଆଉ ବହୁତ ବଢିଆ ଡିଜାଇନ ସାଙ୍ଗେ ଆପଣମାନେ ଟ୍ରଫିଟା ଦେଖି ପାରୁଥିବେ। ଏ ଟ୍ରଫିଟା ଦେଇକରି ମତେ ସମ୍ମାନିତ କରିଥିଲେ ଭରସୁଜା ଗାଁ। ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ ସମସ୍ତଙ୍କୁ। Thank you. ତାର୍ ପରେ ପରେ ଏଟା ଦେଇଥିଲେ ବାଞ୍ଝେନମୁଡ଼ା, ପଦମପୁର ଆଗରେ ଯେନ୍ ରହୁଛେ, ବାଞ୍ଝେନମୁଡ଼ାରେ ଷ୍ଟାର ବାଲା ଟ୍ରଫି ଦେଇଥିଲେ। ବହୁତ ବଢିଆ, ଖୁସି ଲାଗଲା। ବାଞ୍ଝେନମୁଡ଼ା ଗାଁରେ ବହୁତ ବଢିଆ ଲାଗିଥିଲା ଟୁର୍ଣ୍ଣାମେଣ୍ଟ ମାନେ, ବହୁତ ବଢିଆ ମ୍ୟାନେଜମେଣ୍ଟ ତାକର। Thank you so much ବାଞ୍ଝେନମୁଡ଼ା। ତାର୍ ପରେ ପରେ ଦେଇଥିଲେ ଆମର କନ୍ଦାଗାଡ଼, ଯେନ୍ଟା କି ମୁଇଁ ନିଜେ ସେ ଗାଁର ଏ, କନ୍ଦାଗାଡ଼ର। ଆଉ ଶହୀଦ କ୍ଲବର ହର ଏକ ମେମ୍ବରକେ ମୁଇଁ ଧନ୍ୟବାଦ ଦେବାର୍ ଲାଗି ଚାହିଁମି। ଗୁଟେ କମେଣ୍ଟେଟରକେ ମାଇକ୍ ବାଲା ଟ୍ରଫି, କେତେ ଖୁସିର କଥା ଏ, ବହୁତ ବଢିଆ ଲାଗଲା ତାଙ୍କର ଚଏସ୍, ବହୁତ ବଢିଆ ହେଇଛେ ଡିଜାଇନଟା। ବହୁତ ବହୁତ ଧନ୍ୟବାଦ ଦେବାର୍ ଲାଗି ଚାହିଁମି ସମସ୍ତଙ୍କୁ, ଆମର ସିନିୟର ମାନଙ୍କୁ ବି। Thank you so much. ତାପରେ ପରେ ଆମର ବିଜେପୁର କୁସୁଡା ଗାଁରେ ଲାଇଭ୍ ଚାଲିଥିଲା ଆମର, ସେନୁ ଏ ଟ୍ରଫିଟା ଦେଇକରି ସମ୍ମାନିତ କରିଛନ୍। ସମସ୍ତଙ୍କୁ ଧନ୍ୟବାଦ, କୁସୁଡା ଗାଁର। ତାର ପରେ ପରେ ଦେଇଛନ୍ ଆମକୁ ଏଟା ଟ୍ରଫିଟା ଟୁର୍ଚା ଗାଁରେ, ବହୁତ ବଢିଆ ହେଇଛେ। ଟୁର୍ଚା ଗାଁର ହର ଏକ ମେମ୍ବରକେ ମୋର ତରଫରୁ ଧନ୍ୟବାଦ। ଟୁର୍ଚା ଗାଁ ତ ମୋର ବେଷ୍ଟ ଗାଁ ଏ, ସେ ସବୁଥିରେ ମତେ ଡାନ୍ସ ପ୍ରୋଗ୍ରାମ ହଉ, କିଛି ବି କଲଚରାଲ ପ୍ରୋଗ୍ରାମ ହଉ, ମତେ ଗେଷ୍ଟ ହିସାବେ ଡାକସନ୍। ବହୁତ ବହୁତ ଧନ୍ୟବାଦ ତାଙ୍କୁ। ଏନ୍ତା ଭଲ ପାଇବାର ସବୁବେଲେ ଥାଉ ମୋର ପ୍ରତି ଆପଣମାନଙ୍କର। Thank you so much. ଆଉ ଏ ଟ୍ରଫିଟା ଦେଇଥିଲେ କଠମାଲ ଗାଁରେ। କଠମାଲ ଗାଁ ବି ମତେ ବହୁତ ସପୋର୍ଟ କରିଛେ। କଠମାଲ, ପ୍ରତିବର୍ଷ ମୁଇଁ ତାଙ୍କର କଲେଜକେ ଡ୍ୟାନ୍ସ ଶିଖାବାର ଲାଗି ଯାଉଛେ। ଆଉ ଏଥର ମତେ ଡାକିଥିଲେ ଲାଇଭ୍ ଆଉ କମେଣ୍ଟ୍ରି କରବାର ଲାଗି ବି। ଆଉ ଏନ୍ତା ଆପଣମାନଙ୍କର ସହଯୋଗ ଥାଉ ଏନ୍ତା। Thank you, thank you so much. ଆଉ ଏନ୍ତା ବହୁତଟି ଦେଇଛନ୍ ସବୁ ଜାଗାରେ। ତ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ ସମସ୍ତଙ୍କୁ ଏତେ ସପୋର୍ଟ କରବାର ଲାଗି। ଆଉ ଫେର୍ ଥରେ ମୁଇଁ ଆପଣମାନଙ୍କୁ ଧନ୍ୟବାଦ ଦେବାର ଲାଗି ଚାହିଁମି। ଆଉ ଗୁଟେ ମେନ୍ ରିଜନ ହଉଛେ ମୋର ଇ ଭିଡିଓଟା ବନାବାର ଲାଗି, ଯେନ୍ଟା କି ଆପଣମାନଙ୍କୁ ବିଶ୍ୱାସ ନି ଲାଗେ ଆଜ୍ଞା। କାହ୍ନା ମିଡିଆ ଫାର୍ଷ୍ଟ ସିଜନ ଇ ପହଲା ବର୍ଷେ ଆସିଛେ, ଆଉ ପହଲା ବର୍ଷେ ହିଁ କାହ୍ନା ମିଡିଆ ଚ୍ୟାନେଲକେ ଗୋଡ଼ ଘିଚବାର ବୁଦ୍ଧି କରିଦେଲେନ। କେନ୍ ମାନେ? ୟୁଟ୍ୟୁବର ମାନେ। ଆପଣମାନଙ୍କୁ କହିଲେ ବିଶ୍ୱାସ ନି ଲାଗେ। ମୁଇଁ ଯେନ୍ ଜାଗା ମାନକୁ କଲ୍ ପାଉଛେଁ, ଯିବାର ଲାଗି ଚେଷ୍ଟା କରୁଛେଁ, ମୋର କିଛି ଭିଡିଓ ଅପଲୋଡ କରୁଛେଁ, ମୁଇଁ ଏ ଗାଁକେ ଯିମି ବୋଲିକରି, ତ ସେ ୟୁଟ୍ୟୁବର ମାନେ କାଣା କରୁଛନ୍, ସେ ଗାଁକେ ଯାଇ, ମାନେ କଲ୍ କରୁଛନ୍, ଆଉ ଆଙ୍କୁ ଡାକୁନ୍, ତା କାହ୍ନା ମିଡିଆକେ ନି ଡାକୁନ୍, ଆମେ ଭଲ୍ ବଡ଼ କ୍ୟାମେରା ଆନମୁ, ଦେଖାମୁ, ଭଲ୍ ସ୍କୋରବୋର୍ଡ ଦେଖାମୁ। ଏଇଟା କାଣା ଆଜ୍ଞା? ଆପଣଙ୍କୁ ଯଦି ଲୋକ୍ ପସନ୍ଦ କରୁଛନ୍ ତ ଅବଭିୟସଲି ଆପଣଙ୍କୁ ହିଁ ଡାକବେ, ଆଙ୍କୁ ପସନ୍ଦ କରୁଛନ୍ ତ ଆଙ୍କୁ ହିଁ ଡାକବେ। ଆପଣ କହିଦେଲେ କାଣା ଲୋକ୍ ମାନବେ କେଁ? ଆଉ ଯେନ୍ ମାନେ ବି ମାନୁଛନ୍ ମାନୁନ୍, କିଛି କଥା ନାଇଁ। ଆଉ ଭଲ୍ ଖୁସିର କଥା ଏ, ମାନେ ଯେନ୍ ମାନେ ସପୋର୍ଟ କରୁଛନ୍ ବି ତାଙ୍କୁ ମାନଙ୍କୁ ବହୁତ ଧନ୍ୟବାଦ, ଯେନ୍ ମାନେ ଆମକୁ ଗୋଡ଼ ଘିଚବାର ବୁଦ୍ଧି ବି କରୁଛନ୍ ତାଙ୍କୁ ବି ଧନ୍ୟବାଦ। କାହେଲେ ଆପଣମାନଙ୍କର ଲାଗି ହିଁ ଆମେ ଷ୍ଟ୍ରଗଲ କରମୁ, ଆଉ ଆମର ମେହନତକେ ବଢ଼ାମୁ, କେନ୍ତା କରି ଆମେ ଆଉ ସବସ୍କ୍ରାଇବର ବଢ଼ାମୁ, କେନ୍ତା କରି ଆମର ଭିଡିଓକେ ଆଉ ଭାଇରାଲ କରମୁ, ଏଇଟା ଆମେ ଚେଷ୍ଟା କରମୁ। ଆଉ ଗୋଟେ କଥା ଆଜ୍ଞା, ଆପଣମାନେ ଚେକ୍ ବି କରବେ, ଆଉ ଆମର କାହ୍ନା ମିଡିଆରେ ବହୁତ ଭିଡିଓ ମାନେ ସବୁ ହାଇଲାଇଟ ହେସି, ମାନେ ପ୍ରାୟତଃ ସବୁ ଭିଡିଓ, ମାନେ ଆମେ ଛୋଟୁ ଆକାଶର ଭିଡିଓ ଯେନ୍ ଆମେ ଲାଇଭ୍ ଦେଖେଇଥିଲୁ, 43,000 ଗଲା। ଆମେ ବି କେବେ ନି ଭାବିଥାଇ ପହଲା ସିଜନରେ ଏତେ ସବସ୍କ୍ରାଇବର ବି ବଢ଼ିଯିବେ, ଏତେ ମାନେ ଭିଡିଓ ଆମର ଭାଇରାଲ ହେବା ବୋଲିକରି। ଆଉ ସେ ବ୍ୟକ୍ତି ମାନଙ୍କର ୟୁଟ୍ୟୁବ ମାନଙ୍କର ଆପଣମାନେ ତାଙ୍କର ହାଇଲାଇଟ ଭିଡିଓ ମାନେ ଦେଖିବେ କେତେ ଯାଉଛି ଯେ। ମାନେ ଜଣଙ୍କର କମ୍ ସବସ୍କ୍ରାଇବର ଅଛେ, ଏଟା କିଛି ମତଲବ ନାଇଁ ଆଜ୍ଞା। ଆପଣମାନେ ଲାଇଭ୍ କରୁଛନ୍, ସୁଟିଂ ହଉଛି ସେ ଜାଗାରେ, ତ ମାନେ ଆପଣମାନେ ଙ୍କର ଟୁର୍ଣ୍ଣାମେଣ୍ଟ ଯଦି ଭଲ୍ ଟିମ୍ ପଡ଼ିଛନ୍, ଭଲ୍ ପ୍ଲେୟାର ସେ ଜାଗାକେ ଆସୁଛନ୍, ତ ଅବଭିୟସଲି ଆଜ୍ଞା ଗୋଟେ ଛୋଟ ସବସ୍କ୍ରାଇବର ବି ବହୁତ ସାରା ଡେଭଲପ କରି ପାରବା। ଆଜ୍ଞା, ଆପଣମାନେ ଚାନ୍ସ ଦେଲେ ତ, ଆପଣମାନେ ମୌକା ଦେଲେ ତ ଆମେ ଆଗକେ ବଢ଼ି ପାରମୁ। ଆପଣମାନେ ଥରେ ଡାକୁନ୍ ଆଉ ଆମକୁ ସୁଯୋଗ ଦଉନ୍, ତ ଆମେ ଲାଇଭ୍ ଦେଖେଇ ପାରଲେ ଆମର ସବସ୍କ୍ରାଇବର ବି ବଢ଼ବେ, ଆମର ଭ୍ୟୁ ବି ବହୁତ ବଢ଼ବା। ତ ଆପଣମାନେ ଯଦି ସେ ଆଘନୁ କହିବେ କି ନାଇଁ, ତାଙ୍କର ସବସ୍କ୍ରାଇବର କମ୍ ଅଛେ, ତାହାକେ ନି ଡାକୁଁ, ଆଉ ଯେନ୍ମାନେ ବି ଆପଣମାନଙ୍କୁ ସେ ଜିନିଷଟାକେ ତିହକଉଛନ୍, ତାର ସବସ୍କ୍ରାଇବର କମ୍ ଅଛେ, ସେ ସ୍କୋରବୋର୍ଡ ଦେଖେଇ ନାଇଁ ଜାନେ, ତାର କ୍ୟାମେରା ଭଲ୍ ନାଇନ, ତ ଆପଣମାନେ ତ ସେନୁ ବୁଝି ଯିବାର କଥା ଆଜ୍ଞା, ସେ ଗୋଟେ କେତେ ଥାର୍ଡ କ୍ଲାସ ଲୋକଟେ ବୋଲିକରି। ଯେ କି ପାଠ ସାଠ ନି ପଢିଥିବା, ଯାର ବୁଦ୍ଧି ନି ଥିବା, ଛୁଆମାନଙ୍କର ବାଗିର ବୁଦ୍ଧି ଥିବା, ସେ ହିଁ ଏନ୍ତା କାମ କରସି ଆଜ୍ଞା। ଆମେ କାହାକେ ନି କହୁଁ କି ଆମେ ସେ ଭଲ୍ ନି କରେ କି ସେ ଭଲ୍ ଲୋକ୍ ନେ, ସେ ତାକେ ନି ଡାକ, ହାଙ୍କୁ ଡାକ, ହେଟା ଗୋଟେ ବହୁତ ଥାର୍ଡ କ୍ଲାସ କାମ ଏ ଆଜ୍ଞା। ଆଉ ତ ଆପଣମାନେ ବୁଝୁନ୍, ଆପଣ ଚ୍ୟାନେଲକେ, ଆମର ଇ ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ୟୁଟ୍ୟୁବର ହେବାଟା ଗୋଟେ ମାନେ ଏତେ ସହଜ କଥା ନେସେ ଆଜ୍ଞା, ଲାଇଭ୍ ଦେଖାବାଟା ଗୋଟେ ସହଜ କଥା ନେସେ, ବହୁତ ଷ୍ଟ୍ରଗଲ କରବାର ପଡୁଛେ, ବହୁତ ସାରା ଜିନିଷ ଲାଗୁଛେ, ବହୁତ ମୁଡେ ଟେନସନ ଥିସି। ତ ସବୁ ଜିନିଷ କି ଝେଲବାର କେ କେନୁ ନେଟୱାର୍କ ପ୍ରୋବ୍ଲେମ ଥିସି, ଲୋକ କମେଣ୍ଟରେ ବି ବହୁତ ଆମକୁ ଗାଲି କରସନ୍, ସେଟା ବି ଆମେ ସହେସୁଁ, ସେଟା ସେମାନଙ୍କୁ ବି ଭଲ ରିପ୍ଲାଏ ଦେସୁଁ କି thank you ଆଜ୍ଞା, ଆପଣମାନଙ୍କର କମେଣ୍ଟ ଆମେ ଆଗାମୀ ଦିନରେ କିଛି ମାନେ ପରିବର୍ତ୍ତନ କରି ପାରମୁ ବୋଲିକରି ମୁଇଁ ରିପ୍ଲାଏଟା ମାନେ ଦେସି। ଆମେ କାହାକେ ରାଗ ରିସ୍ମି ହେବାର ଦରକାର ନାଇନ। ପବ୍ଲିକ କି ଯେନ୍ଟା ଭଲ ଲାଗଲା ସେଟା କହେବେ, ଯେନ୍ଟା ଖରାପ ଲାଗଲା ସେଟା କହେବେ ଅବଭିୟସଲି। ତ ଯେନ୍ ୟୁଟ୍ୟୁବର ମାନେ ହଉନ୍ କି କିଛି ବି ପବ୍ଲିକ ମାନେ ଯେନ୍ ମାନେ ହକାରେ ଇ କାମ ମାନେ କରୁଛନ୍, ଗୋଡ଼ ଘିଚା କାମ କରୁଛନ୍, ବହୁତ ବହୁତ ଧନ୍ୟବାଦ। ଏନ୍ତା ଲାଗି ରହୁନ୍। ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। କାହେଲେ ପବ୍ଲିକ ଅଛନ୍, ମୋର୍ ସବସ୍କ୍ରାଇବର ଅଛନ୍, ମୋର୍ ସବସ୍କ୍ରାଇବର ଭାଇ ମାନେ ମୋର୍ ସାଙ୍ଗେ ଅଛନ୍। ଆଉ ଆପଣମାନଙ୍କର ସହଯୋଗ ଥାଉ, ସପୋର୍ଟ ଥାଉ ଏନ୍ତା। ଆଉ ଆଗାମୀ ଦିନରେ କେନ୍ତା କରି ମୋର୍ ସବସ୍କ୍ରାଇବର ଆହୁରି ବଢ଼ାମି, ସେଟା ମୁଇଁ ଚେଷ୍ଟା କରମି। ସେଟା ମୋର୍ କ୍ୱାଲିଟି ମୁଇଁ ଦେଖାମି, ଭଲ୍ କମେଣ୍ଟ୍ରି କରମି, ଭଲ୍ ଲାଇଭ୍ ଚ୍ୟାନେଲରେ ମୋର୍ ସ୍କୋରବୋର୍ଡ ଦେଖାମି। ଇନୁ ଇଆଡ଼କେ ନେକ୍ସଟ ଯେନ୍ସି ବି କଲ୍ ଆମେ ପାଏମୁ, ଫୁଲ୍ ସ୍କୋରବୋର୍ଡ, ପୁରା ଫୁଲ୍ ଅପଡେଟ୍ ଦେମୁ। ତାର୍ ସାଙ୍ଗେ ସାଙ୍ଗେ କ୍ୟାମେରାର ଆହୁରି କ୍ୱାଲିଟି ଆଉ ବଢ଼ାମୁ। ଆଉ ତାର୍ ପରେ ପରେ ଆମେ ତ ନେକ୍ସଟ ସିଜନରେ ଆପଣମାନେ ଦେଖବାର୍ ଲାଗି ପାଇବେ, ଡ୍ରୋନ୍ କ୍ୟାମେରା ସାଙ୍ଗେ 4K ସୁଟିଂର ବି ଆପଣମାନଙ୍କର ସୁବିଧା କରି ପାରବା ଆମେ ଚେଷ୍ଟା କରିଛୁଁ। ଆଉ ଦେଖିବେ ନେକ୍ସଟ ସିଜନରେ ଡେ ଟୁର୍ଣ୍ଣାମେଣ୍ଟ ମାନେ ଆପଣମାନେ ଆପଣଙ୍କର 5 ଦିନର ଟୁର୍ଣ୍ଣାମେଣ୍ଟ ହଉ କି 3 ଦିନର ଟୁର୍ଣ୍ଣାମେଣ୍ଟ ହଉ, ପୁରା ସବୁଦିନ ଆପଣଙ୍କର ଫିଲ୍ଡର ଉପରେ ଡ୍ରୋନ୍ କିନ୍ଦିରବା, ତାର୍ ସାଙ୍ଗେ ସାଙ୍ଗେ 4K ର ସୁଟିଂ ଆପଣମାନଙ୍କୁ ଦେଖେଇ ପାରମୁ ଆମେ। ଏତ୍କି ମୋର୍ ଚ୍ୟାଲେଞ୍ଜ ଏ। ଆଉ ଦେଖମା, ଆପଣମାନଙ୍କର ଖାଲି ସହଯୋଗ ଥାଉ, ଏନ୍ତା ଆପଣମାନେ ଆମର କାହ୍ନା ମିଡିଆ ଚ୍ୟାନେଲକେ ସପୋର୍ଟ କରୁନ୍, ଆମକୁ ଆପଣଙ୍କର ଲାଇଭ୍ ଷ୍ଟ୍ରିମ୍ କରବାର୍ ଲାଗି ଡାକୁନ୍। ଆଉ କେନ୍ସି ବି ଜାଗାରେ ଫୁଟବଲ ହଉଛେ କି ଏନି ସ୍ପୋର୍ଟସ, ଆପଣମାନେ ଆମକୁ କଣ୍ଟାକ୍ଟ କରିପାରବେ। ଏଟା ନି ଭାବବେ କି ଖାଲି କ୍ରିକେଟ କରବେ କି ଫୁଟବଲ କରବେ ବୋଲିକରି, ସ୍ପୋର୍ଟସ ରିଲେଟେଡ୍ କିଛି ବି ଆମେ କରମୁ, ଆପଣମାନଙ୍କର ଖାଲି ଆମର ନିକେ କଲ୍ ଆସୁ ଆଜ୍ଞା। ବହୁତ ବହୁତ ଧନ୍ୟବାଦ। ଏତ୍କି କହିକରି ମୋର କାହ୍ନା ମିଡିଆ ଚ୍ୟାନେଲକେ ମୁଇଁ ଇନୁ ରଖୁଛେଁ। ଆପଣମାନେ ସପୋର୍ଟ କରୁନ୍ ଆରୁ ବହୁତ ସାରା ମାତ୍ରାରେ ଆପଣମାନେ ଭିଡିଓକେ ସେୟାର କରୁନ୍। ଆଉ ଏତେବେଲେ ତକ୍ ଯେନ୍ସି ବି ଦର୍ଶକ ସବସ୍କ୍ରାଇବ ନି କରବାର ତେଲ୍, ଦୟାକରି ଗୋଟେ ସବସ୍କ୍ରାଇବ କରିଦେବେ। Thank you so much ସମସ୍ତଙ୍କୁ। ଫେର୍ ଥରେ ଭେଟ ପଡ଼ମା ନାଇଟ୍ ଟୁର୍ଣ୍ଣାମେଣ୍ଟରେ। ବହୁତ ବହୁତ ଧନ୍ୟବାଦ। ଏନ୍ତା ଆପଣମାନଙ୍କର ସପୋର୍ଟ ଥାଉ, ଏନ୍ତା ଢେର ସାରା ପ୍ୟାର ମିଲୁ। ଆଉ ମୁଇଁ ସବୁବେଲେ ଭଗବାନଙ୍କ ଠାରେ ପ୍ରାର୍ଥନା କରୁଛେଁ, କରୁଥିମି, ଯେତେ ବି ମୋର୍ ସବସ୍କ୍ରାଇବର ଭାଇମାନେ ଅଛନ୍, ଭଗବାନ ତାଙ୍କୁ ସବୁବେଲେ ଭଲସେ ରଖିଥାଉନ୍, ଆଉ ତାଙ୍କର ସବୁ ପ୍ରୋବ୍ଲେମକେ ଦୂର କରୁନ୍, ଆଉ ସବୁବେଲେ ତାଙ୍କର ମୁହେଁ ସ୍ମାଇଲ୍ ଥାଉ। ବହୁତ ବହୁତ ଧନ୍ୟବାଦ। Thank you, thank you so much. ଯେତେ ବି ମୋର୍ ସବସ୍କ୍ରାଇବର ଭାଇମାନେ ଅଛନ୍, ଏନ୍ତା ଆପଣମାନେ ସପୋର୍ଟ କରୁନ୍। ଫେର୍ ଥରେ ମିଲମା ନାଇଟ୍ ଟୁର୍ଣ୍ଣାମେଣ୍ଟ, ଯେନ୍ଟା ରାତ ବେଲିଆ ଟୁର୍ଣ୍ଣାମେଣ୍ଟ ମାନେ ଇହାଦେ ହେବାର୍ କେ ଯାଉଛେ। ଆଉ ତିନି ଚାରିଟା ଟୁର୍ଣ୍ଣାମେଣ୍ଟ ତ ମିଲି ସାରିଲାନ। ମୁଇଁ ସେଇ ଭିଡିଓର ବି ଅପଲୋଡ ଦେମି, ଆପଣମାନେ ଦେଖିପାରବେ। ଆଉ ଆମର ୟୁଟ୍ୟୁବ ଚ୍ୟାନେଲ କାହ୍ନା ମିଡିଆରେ ଲାଇଭ୍ ଦେଖିବେ। Thank you, thank you so much.